ଧରାଯାଉ ଗୁଟେ ଗଛ୍ର କଥା, ଯେତେବେଲେ ସେ ଗୁଟେ ବହୁତ ମିଠା ଫଲ୍ ଦେସି ତ ସଭେ ତାହାକେ ୱାହ ୱାହ କରସନ୍, ଯେନ୍ତା କି ଗୁଟେ ବହୁତ ମିଠା ଫଲ୍। କିନ୍ତୁ ଆଉ ଗୁଟେ ଏଙ୍ଗେଲରେ ଯଦି ଆମେ ତାକେ ଦେଖମା ତ ଇ ୱାହ ୱାହର ହକଦାରଟା, ଅସଲି ହକଦାର ହଉଛେ ସେ ମାଲି, ଯେ କି ଇତାକେ ସେଥିର୍ ଲାୟକ ବନେଇଛେ। ଏତେ ପରିଶ୍ରମ, ଖରା, ବର୍ଷା, ଶୀତ୍ ସହିକରି ତାର୍ ଲାଗି ଏତେ ମିଠା ଫଲ୍ ଫଲାବାର୍ ଲାଗି ଯେତେ ମେହନତ ପରିଶ୍ରମ କରିଛେ। ତ ହେନ୍ତା ଆମର୍ ଜୀବନରେ ବି ଗୁଟେ ଗଛ୍ ଅଛେ, ଆରୁ ତାର୍ ଫଲ୍ ଯେନ୍ଟା କି ହଉଛେ ମା। ମା ଗୁଟେ ଅକ୍ଷର, ଆଉ ତାର୍ ନାଁ ଯେତେବେଲେ ବି ଆମେ ଶୁନସୁଁ, ତ ଜୀବନରେ ଯେତେ ବଡ଼ ଦୁଃଖ ଦର୍ଦ ଥାଉ, 5 ସେକେଣ୍ଡରେ ତାର୍ ମାନେ ସେଟାକେ ଫିନିଶ୍, ଖତମ୍ କରବାର୍ ତାର୍ କେପାସିଟି ଥିସି, ତାର୍ ତାକତ୍ ଥିସି। ତ ଭାବ, ମା ଗୁଟେ ଅକ୍ଷର, ଆଉ ଇ ଗୁଟେ ଅକ୍ଷର ଯଦି ଏତ୍କି ତାକତ୍, ତ ବାପା, ଯେନ୍ଟା କି ଦୁଇଟା ଅକ୍ଷର, ଇତାର୍ ପ୍ୟାର୍ ସଭେ ସହି ପାରବେ ତ? ଗୁଟେ ଟାଇମ୍ରେ ତ ଏନ୍ତା ଥିଲା କି ଭଗବାନ ହନୁମାନର ସାଙ୍ଗେ ବି କିଛି ଷଡ଼ଯନ୍ତ୍ର ହେଇଯାଇଥିଲା, ଦେବତା ମାନେ କରିଥିଲେ କି ତାକର୍ ଶକ୍ତି ଯେତେବେଲେ ଧରା ଲାଗି ଟିକେ ବହୁତ ଅସହନୀୟ ହେଇଗଲା, ତ ସେତେବେଲେ ସେଟାକେ ବି ଲୁକାବାର୍ ଲାଗି ପଡ଼ିଥିଲା। ଠିକ୍ ଏନ୍ତା ଏଖା ବାପାର ଶକ୍ତି ସାଙ୍ଗେ ବି କିଛି ଛଳନା ହେଇଯାଇଛେ, ଆଉ ତାକର୍ ପ୍ୟାର୍କେ ବି ଲୁକେଇ ଦିଆଯାଇଛି। ଇ ଦୁନିଆ ସବୁବେଲେ ମା, ମା, ମା ସବୁ ଜାଗାରେ। ସତ୍ କହେବାର୍କେ ଗଲେ ଗୁଟେ ଅକ୍ଷରର ପ୍ୟାର୍ର ଲାଗି ଯଦି ଦୁନିଆ ଏନ୍ତା ହେଇଯାଉଛେ, ତ ଦୁଇଟା ଅକ୍ଷରର ପ୍ୟାର୍ ବି ଯଦି ମିଲଲା, ତ ଅନକଣ୍ଟ୍ରୋଲ ହେଇଯିବା ଦୁନିଆ। ଦୁଃଖ ବେଲେ କାଣା ଆଉ ଜାନି ନି ପାରେ ନା, ସଂଘର୍ଷ କରବାରଟା ଭୁଲିଯିବା, ଯେନ୍ତା କି ଆମେ କହୁଛୁଁ ବୋଲେ ଉପଲିଆ ହେଇଯିବା। ତ ଆସୁନ୍ ଶୁନମା ଟିକେ ବାପାଙ୍କର ଲାଗି ପଦେ। ତ ସେ ବି ତ ଦିନେ ରଜା ଥିଲେ, ଛୁଆର୍ ଲାଗି ଆଜି ଦାସ ବନିଛନ୍। ତାକର୍ ବି ଥିଲା ବହନା ବସନା, ମୋର୍ ଲାଗି ସବୁ ଭୁଲି ଯାଇଛନ୍। ସେ ବି ଦିନେ ଲାଡ଼େ ବଢ଼ିଥିଲେ, ମୋର୍ ଲାଗି କେତେ ଖରା ସହୁଛନ୍। ଦୁଃଖର୍ ଲୁହକେ ସେ ନିଜେ ପିଇକରି ଆମର୍ ଆଗେ ଦେଖ ତ କେନ୍ତା ହସୁଛନ୍। ହଁ, ଝାଟି ମାଟି ଘର୍ କୁଡ଼ିଆ ଖଣେ, ହେଲେ ସେଥି ବି ମତେ ସେ ରଜା କରିଛନ୍। ଲଭ୍ you ବାପା, I miss you. କାଣା? ଲଭ୍ you ଖାଲି ମା'କେ କହେମା, ବାପାକେ କହେଲେ ଅସୁବିଧା କାଣା? ମା'ର୍ ଆଗେ ଖାଲି ଆମେ କାନ୍ଦି ପାରମା, ବାପାର୍ ଆଗେ କାନ୍ଦିଲେ ଅସୁବିଧା କାଣା? ମା'କେ ଖାଲି ଆମେ ହଗ୍ କରି ପାରମା, ବାପାକେ କଲେ ଅସୁବିଧା କାଣା? ତ ଯେତେ ବି ତରିକା ଅଛେ ଭଲ୍ ପାଇବାରଟା ଦେଖାବାର୍ ଲାଗି, ତ ଇ ସବୁରେ ମା'ର ଯେତିକି ହକ୍ ଅଛେ, ତ ବାପାର ବି ଠିକ୍ 1% ବି ଉଣା ନାଇଁ, ସେତ୍କି ହିଁ ହକ୍ ଅଛେ। Thank you. ଜୟ ମା ସମଲେଇ।